ଭିଡିଓ ସରିଗଲା ବୋଲଛେ, ଚାଲ ଫାଷ୍ଟରୁ ଦେଖମା। ଜୟ ମା ସମଲେଇ। ମୁଇଁ ତ ଭଲ୍ ଅଛେଁ, ତମେମାନେ ବି ଭଲ୍ ଥିବ ଭଗବାନର ଦୟାତି। ଦେଖୁଛ ତ ଆମର ଗାଁ ଆଡ଼େ ଭାଲୁ ଆସୁଛି। ଗାଇସ୍, ଆପଣମାନେ ଦେଖିପାରୁଥିବ, ଏଇଟା ମୁଇଁ ବାହାରିଛେଁ ଗଲା ଆଡ଼େ ଟିକେ। ଆମର କାକି ନେଇକରି ଆମେ ତ ଯାଉଛୁଁ। ବେଲେ ନାଇଁ ଯିବାର ତ, ଘରରୁ ବାହାରିଛୁଁ, ଘରରୁ ବାହାରିଛେଁ ଏବେ। ମୁଇଁ ପହଞ୍ଚି ଗଲି ଆମର ଛକ୍ ଅଜୟ ମାମୁର ଅଟୋ ଗ୍ୟାରେଜ ପାଖକେ। ଦେଖି, ତାକର୍ ନ ସବୁ କିଛି ଭଲ୍ କାମ୍ ହେସି, ହେଥିର୍ ଲାଗି ଆମର ଆଖର ପାଖର ବି ସବୁ ଆନସନ୍ ତାକର୍ ପାଖକେ। ଦେଖୁଥିବ, ସେମାନେ ଏଛେନ୍ HF deluxe ଗୁଟେ ବନଉଛନ୍। ଇ HF deluxe ନାଇଁ, ସ୍ପ୍ଲେଣ୍ଡର ପ୍ଲସ୍ ଯେନ୍ ବାହାରିଛେ ଯେ HF deluxe ଏନ୍ତା। ଚାଲ, ମୁଇଁ ତାକର୍ କେବିନ୍ କେ ଦେଖେଇ ଦଉଛେଁ, ଚାଲ। ଏନେ ତାକର୍ କେବିନ୍ ଦେଖୁଥିବ, ତାକର୍ ଆଗାଡ଼େ ହର୍ନଟ ଗୁଟେ ଖୋଲା ଖୋଲି ନୁଙ୍ଗଲା ହେଇଯାଇଛେ। ଫିର୍ HF deluxe, Pulsar ଅଛେ। ଆମର କାକି ହେନେ ରେଡି ହଉଛନ୍। ସେନୁ ବାହାରି ଏନୁ ରାନୀମୁଣ୍ଡା, ଆମର ଦାଦି ଘର୍। ଦେଖୁଛ ତ, ଖଟେ ବସିଛେଁ ମୁଇଁ। ଆର୍ ଆମର୍ ଦାଦିକେ ଟିକେ ଜଗିଛୁଁ, ଆମର୍ ଦାଦି ହେଲେ ବାହାରମା ନା, କାକି ଆମ ଦାଦି। ଦେଖୁଛ ତ, ତାକର୍ ଘର୍ କେତେ ମସ୍ତ କରି ସଜେଇଛନ୍। ଫିର୍ ଆମେ ପଲେଇନୁ ବହଲପଦର। ଦେଖୁଛ ତ, ବୋର୍ଡ ନ ଲେଖା ହେଇଛେ, ସମସ୍ତ ପ୍ରକାର ଏଠାରେ ଚିରୁମୁଲି ମିଲେ। ଦେଖ ବବା କାଣା କହୁଛନ୍ ଯେ। ଦେଖି ପାରୁଥିବ, ଇନ ମୁଇଁ ଉପରେ ତାକର୍ କଣ୍ଟାକ୍ଟ ନମ୍ବର ସବୁ କିଛି ଦେଇ ଦେଇଛେଁ। ଆପଣ ଯଦି କଣ୍ଟାକ୍ଟ କରବାର୍ ଅଛି ବୋଲେ କରବେ। ମୁଇଁ ଯେନ୍ ଯାଉଛେଁ, ଇଟା ଦେଖି ପାରୁଥିବ, ପାଖେ ବନ୍ଧ ଗୁଟେ ଅଛେ, ବର୍ଡି ଗଛ ଗୁଟେ ଛୋଟଟା ଅଛେ। ଇଟା ଢଙ୍କସର ଆଡୁ ଆସଲେ ଇ ରାସ୍ତା ପଡବା। ଇଟା ଦେଖୁଛ ତ, ଜଙ୍ଗଲର ସିନ୍ ବି ମୁଇଁ ଡୋଲି ଭଟା ସବୁ ଦେଖେଇ ଦେଉଛେଁ। ଦେଖ, ଇଟା ଢଙ୍କସରରୁ ଆସବ ବୋଲେ ଇ ରାସ୍ତା ପଡବା। ଇଟା ତାକର୍ କେବିନ୍ ଭିତର ଦେଖିଦିଅ। କାମ ତ ସରିଗଲା, ଇଟା ତୁକଲାରୁ ଆଇବ ବୋଲେ ଇ ରାସ୍ତା ପଡବା। କାମ ତ ସରିଗଲା। ଚାଲ, ଇନେ ମୋର୍ କାମ ସରିଗଲା, ମୁଇଁ ଇନୁ ବାହାରି ଗଲି। କାକିକେ ଛାଡ଼ି ଦେଇକରି ମୁଇଁ ଇଟା ଡୁଆଝର ଟିକେ ଯାଏସି ବେଲେ ତ ବର୍ଷା ଜୋର ଜୋର ନେ ହଉଛେ, ଆଜି ପୁରା ବହୁତ ଜୋର ନେ ବର୍ଷା ହଉଛେ, ତ ମୁଇଁ ଲୁକିଛେଁ ଗୁଟେ ଜାଗା ନେ। ଇନ ବି ସୁବିଧା ନି ନା, ସେ ଗଛ ରୁପସନ୍ ଯେ ଚେୟାର ବେରା ତି ନି ଦେସନ୍ କେଁ, ମାନେ ତିରପାଲ ଟାଇପ୍ ର କାଣା ଗୁଟେ, ସେଟା ଅଛେ ଉପରେ। ଦେଖୁଛ ତ, ମୋକେ ତ ବହୁତ ମାନେ ଅସୁବିଧା ହେଇଗଲା, କାଁ ଯେ ଡୁଆଝର ଯିବାର ଥିଲା। ତ ମୁଇଁ ଭିଜି ଭିଜି ବି ଆମର୍ ଡୁଆଝର ପଲେଇ ଆସଲି। ଇଟା ମେହେର କିରାନା ଷ୍ଟୋର, ଯେନ୍ ତମକେ ଗୁଟେ ଦିନ ଭିଜିଟ୍ କରିଥିଲି। ଦେଖୁଥିବ, ପୁରା ନାଲି ମାନେ ଫୁଲ୍ ହେଇଗଲାନ ପୁରା, ବର୍ଷା ହଉଛେ ଯେ ଯେନ୍ତା। ତ କାଁ କର୍ମା, ଆମର୍ ଗାଁ ଆଡ଼େ ତ ବର୍ଷା ହଉଛେ, ତମର୍ ଗାଁ ଆଡ଼େ କେନ୍ତା ଅଛେ ଯେ? ଚାଲ, ଫିର୍ ଗୁଟେ ଭିଡିଓ ନେ ଭେଟ୍ମା।